Everyone, welcome back to my YouTube channel. ଆପଣମାନକେ ମୋର୍ ତରଫରୁ ରାକ୍ଷୀ ପୂର୍ଣ୍ଣିମା ଉପଲକ୍ଷେ ଅନେକ ଅନେକ ଶୁଭେଚ୍ଛା ଓ ଅଭିନନ୍ଦନ। ହେପି ରକ୍ଷାବନ୍ଧନ। ଆଶା କରୁଛେଁ ଆପଣମାନେ ସଭେ ବଢ଼ିଆ ଥିବେ, ମୁଇଁ ବି ବଢ଼ିଆ ଅଛେଁ। ଏବେ ଆମେ ଗୁଡୁ ଭାଇ, ବିଟୁ ଭାଇ, ପିଉ ଭାଇ ମାନକେ ରାକ୍ଷୀ ବାନ୍ଧମୁ। ଚାଲ୍ ଯିମୁ ନି ବେ, ଚାଲ୍ ଯିମା ଚାଲ୍। ହଁ। ଚାଲ, ଏବେ ଆମେ ରାକ୍ଷୀ ବାନ୍ଧୁଛୁ। ହାଏ ଫ୍ରେଣ୍ଡ, ତ ଏବେ ହେଇଛେ 5:30। ଏବେ ଆମେ ଆମର୍ ଖଲା ଆଡ଼େ ବୁଲି ଯାଉଛୁ, ମୁଇଁ ଆରୁ ମୋର୍ ଛୋଟ୍ ଛୋଟ୍ ଭାଇ ଭଉଣୀ ମାନେ। ତ ସେମାନେ ଆଗେ ଆଗେ ଗଲେ ନା, ଇଟା ମୁଇଁ ପଛେ ଯାଉଛେ। ତ ଚାଲନ୍ ଦେଖମା ଆମର୍ ଖଲାରେ ବାରି ଉଠନ କେଁ କେଁ ଚାଷ୍ କରାଯାଇଛେ, ମୁଇଁ ଦେଖାମି। ତ ଯାଉଛେ। ସେମାନେ ସଭେ ପୁରା ଆଗ ଆଗ ଗଲେ, ମାନେ ଖେଲୁଛନ୍ ହେନ ଗଲେ ଆରୁ। ଦେଖ, ମୋର୍ ଛୋଟ୍ ଛୋଟ୍ ଭାଇ ଭଉଣୀ ମାନେ, ଏମାନେ ସବୁ ଖେଲି ବୁଲୁଛନ୍। ତ ଏମାନେ ତ ବେଲେ ଏନ ଖେଲି ବୁଲୁଛନ୍, ମୁଇଁ ଯାଉଛେଁ ଦେଖାମି ଆମର୍ ବେର୍‌ରେ। ତ ଫାଇନାଲି ମୁଇଁ ଆସିକିନା ଆମର୍ ଖଲା ପାଖେ ପହଞ୍ଚି ଗଲି। ତ ମୁଇଁ ଦେଖଉଛେଁ ବ୍ୟାକ୍ କ୍ୟାମେରା କରିକିନା ଆମର୍ ଖଲାରେ କେଁ କେଁ ଚାଷ୍ କରିଛନ୍। ଇଟା ହେଲା ଆମର୍ ଖଲା। ତ ଯେହେତୁ ଇଟା ବର୍ଷା ମାସ୍, ତ ସେଥିର୍ ଲାଗି ଘାସ୍ ମାନେ ପୁରା ବେଶୀ ଉଠି ଯାଇଛେ, ସଫା ନାଇଁ ନା ଇନ। ତ ହେନ ତ କାଣା ମାନେ ରୋପିଥିଲେ ଶାଗ୍ ମାନେ, ତ ସେନ ନାଇଁ ନା। ତ ଚାଲନ୍ ଦେଖମା ଆମର୍ ଇନ ଯେନ୍ ଭଟାରେ କାଣା କରିଛନ୍। ଭଟାରେ କରିଛନ୍, ଖାଲି କପା କରାଯାଇଛେ, ଆର୍ କିଛି ବି ଚାଷ୍ ନାଇଁ କରାଯିବା। ଦେଖନ୍, ଖାଲି କପା କରାଯାଇଛେ। ତ କପା ବନ୍ଧ ମାନେ ଛୋଟ୍ ଛୋଟ୍ ହେଇଛେ, ପୁରା ଛୋଟ୍ ଛୋଟ୍ ହେଇଛେ। ଇନ ଖାଲି କିଛି ବି ନାଇଁ କରାଯିବାର୍ ନା, ଖାଲି କପା ଚାଷ୍ ଏକା କରିଛନ୍ ଇନ। ଇନ ଆମ୍ ଗଛ୍ ଗୁଟେ ଛୋଟ ହେଇଛେ। ତ ସେନ ମୋର୍ ଭାଇ ଆସୁଛେ, ସେନ ବାଡ଼ି ଗୁଟେ ଧରିକିନା। ଦେଖ, ଏଟା ପୁରା ଯେତେ ଅଛେ ହେନ ଖାଲି କପା ଉଖା କରାଯାଇଛେ, ଆର୍ କିଛି ବି ନାଇଁ କରାଯିବା। ଇନ ଆମର୍ ଛୋଟୁ ମାନେ ସବୁ ଘରକେ ଯାଉଛନ୍ ନା, ସେନ ମୋର୍ ଆଈ ଗୁଟେ ଅଛନ୍। ତ ସେନ ମୋର୍ ଆଈ ବି ଆସିଛନ୍। ସେନ ମୋର୍ ଆଈ ଖଲାକେ ଯାଉଛନ୍। ଏବେ ମୁଇଁ ପ୍ରିୟାଂଶୁ ଭାଇ ଆର୍ ମୁଇଁ କିନା ଏବେ ଗୁଟେ ବଢ଼ିଆ ଜାଗା ଆଡ଼େ ଗୁଟେ ବୁଲି ଯାଉଛୁ। ତ ମୁଇଁ ଦେଖାମି ସେ ଜାଗା କାଣା। ଫାଇନାଲି ଆମେ ସେ ଜାଗାକେ ଆସିଗଲୁ। ଇଟା ହେଲା ସେ ଜାଗା। ଇନ ପୁରା ମସ୍ତ ଲାଗ୍ସି, ପୁରା ସବୁଆଡ଼େ ଚାରିଆଡ଼େ ଗଛ୍ ଖୁଟ୍ ମାନେ ଅଛେ। ଆର୍ ଇନ ଖାସ୍ କରି ଇନ ପାନି ବି ଅଛେ। ଇନ ବନ୍ଧ ଗୁଟେ ଅଛେ, ଛୋଟା ବନ୍ଧ, ମାନେ କମ୍ ପାନି ରହେସି ଇନ। ଇନ ଖାଲି ମାଛ୍ ଛାଡ଼ା ଯାଏସି। ତ ଇନ ପାନି ବି ଅଛେ, ଆର୍ ପୁରା ସର୍ଟକଟ୍ ରାସ୍ତା, ପୁରା ଛୋଟ ରାସ୍ତା ଗୁଟେ ଅଛେ। ଇନ ପାନି ଅଛେ। ଇନ ତ ଖରା ମାସରେ ପାନି ନି ଥାଏ, ଇଟା ବର୍ଷା ମାସ୍, ହେଥିର୍ ଲାଗି ଇନ ପାନି ଅଛେ ଇନ। ତ ଭାଇ ଆର୍ ମୁଇଁ କିନା ଯାଉଛୁ। କାଁ ହେଲା ଭାଇ? ହଏ। ତ ଆମର୍ ଇନ ତେନ୍ତୁଲି ଗଛ୍ ଦୁଇଟା ଅଛେ, ବଡ଼ ବଡ଼ଟା। ଏ ଦେଖନ୍, ବଡ଼ ବଡ଼ ତେନ୍ତୁଲି ଗଛ୍ ଦୁଇଟା। ତେନ୍ତୁଲି ମାନେ ପୁରା ଛୋଟ୍ ଛୋଟ୍ ହେଇଛେ, କଷି ହେଇଛେ। ଏବେ ଇନ ଆସିଛେ। ଦେଖ, ଇଟା ହେଲା ଫାଇନାଲି ଆମର୍ ବନ୍ଧ ଇଟା। ଏନ ଏତେ ପାଣି ଅଛେ। ଏନର୍ ଜାଗା ପୁରା ମସ୍ତ ଅଛେ ସବୁଆଡ଼େ। ସେ ତାର୍ ଆଗ ସାଇଡ୍ ବି ଗଛ୍ ଖୁଟ୍ ମାନେ ଅଛେ, ଆର୍ ଇଆଡ଼େ ବି ଗଛ୍ ଖୁଟ୍ ମାନେ ଅଛେ। ତ ଆମେ ବୁଲି ବୁଲା ସାରଲୁ, ଏବେ ଆମେ ଘରକେ ଯାଉଛୁ ନା। ଦେଖ, ଆମେ ତେନ୍ତୁଲି ତୋଲିଛୁ, ପୁରା କଷି ହେଇଛେ, ଛୋଟ୍ ଛୋଟ୍ ହେଇଛେ। ଦେଖ, ପୁରା ଛୋଟ୍ ଛୋଟ୍। ତ ଭିଡିଓକେ ମୁଇଁ ଏନ ଏଣ୍ଡ କରୁଛେଁ। ଭିଡିଓ ଯଦି ଭଲ୍ ଲାଗିଥିଲେ ଭିଡିଓକେ ଲାଇକ୍ କରନ୍, ସେୟାର କରନ୍ ଏଣ୍ଡ ଚ୍ୟାନେଲରେ ଯଦି ନୂଆ ଥିବେ ଚ୍ୟାନେଲକେ ସବସ୍କ୍ରାଇବ୍ କରନ୍। ଦେଖା ହେବା ନେକ୍ସଟ ଭିଡିଓରେ। ଭିଡିଓକେ ମୁଇଁ ଏନ ଏଣ୍ଡ କରୁଛେଁ। Bye bye.